ଚାଲ, ଚାଲ। ରାନୀ ଗାଡ଼ି ଚଲଉଛେ, ଦେଖ। ଷ୍ଟେରିଂ ଏନା ମୁଡୁଛେ, ଦେଖ, ହେଲା। ହଁ ବେଟା, ହଁ, ହଁ। ଷ୍ଟେରିଂ ଏନା ମୁଡୁଛେ। ତ ଆଜ୍ଞା, ଇଟା ମୁଇଁ ଫିଲହାଲ ଗାଧି ଗୁଧା କରି ଆଇଲି ବେଲେ, ଆଉ ଟିକେ ବହୁତ ଦୂରୁ, ବହୁତ ହୁଦେ ପଲେଇଛନ୍ କହ ତ ବଲାଙ୍ଗୀରରୁ। କାଁ ଝାକେରପାଲି ନା? ବୁର୍ଲା ନୁ। ଆଉ ବଲାଙ୍ଗୀରରୁ କିଏ? ଆଉ ବଲାଙ୍ଗୀରରୁ ତିନିଟା, ଆଉ ବୁର୍ଲା ତିନିଟା, ଚାରିଟା ନାଇଁ କେଁ? ଆଇଫୋନ୍ ଦେଖି ପାରବ। ଏ ବୁଆ, ସେଣେ ନେଣେ ପେଣେ ପେଣେ କରି ପଲେଇ ଗଲେ। ଇଟା ଆମର ବଲାଙ୍ଗୀର ବାଲେ। ଗୁଟେ ତ ତାକର କିଏ ଗୁଟେ ଗର୍ଲଫ୍ରେଣ୍ଡ ସାୟଦ ମୋର ଅନ୍ଦାଜରେ। ଆଉ ଇଟା ଆମର ବୁର୍ଲା ବାଲେ ନାଇଁ କେଁ? ବୁର୍ଲା ୟୁନିଭର୍ସିଟି କେଁ? ଓହୋ, ବୋଲେ ଆମର ଗାଁ ପାଖ ଅଛି ନାଇଁ? ବୋଲେ ଆମର ନାଇଁ, ମୋର୍ ବୁବା ଘର ବି ଅଛି ଗୁଟେ। ଦେଖ, ଯାଉଛନ୍ ସବେ ନା ହୋ। ଟିକେ କାନ୍ଦମୁ କେଁ, ସେ ବିଦାଇ କଲା ହେଲା। ସୋ, ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ, most welcome to my new vlog. ତ ଆଜି 10 ଏପ୍ରିଲ, ମାନେ ରାନୀର ବର୍ଥଡେ ସରଲା, ଆଉ ଆଜି ସବ୍ ପଲାବେ। ତ ପଲାବାର ଆଗରୁ ଆଜି ଯାଇଥିଲେ ଧମା। ଏଛେନ୍ ଧମାନୁ ଆଇଲେ, ଆଉ ହେଟା ବବି ସାଙ୍ଗେ ଯାଇଥିଲେ, ମୁଇଁ ନାଇଁ ଯାଇଥାଇ। ଆଉ ଏଛେନ୍ ମୁଇଁ ନେଇକରି ଯାଉଛେଁ ବିଗ୍ ବଜାର 7D। ଏ ବିଗ୍ ବଜାର ବୁଲମା, ଗେମ୍ ଜୋନ୍ ଆଡ଼େ ଟିକେ ଢୁକମା। ଆମର ତ ବିଗ୍ ବଜାର ହେତେ ବଡ଼ ନାଇଁ ସେ। ଫେର୍ ବୁଲମା, କାଁ ହେଇଯାଉଛେ ଲାଷ୍ଟ ଦିନ ନାଇଁ କେଁ? ତ ଇଟା ଯାଉଛେଁ ଆମେ ବିଗ୍ ବଜାର, ସବ୍ ରେଡି ହଉଛନ୍, ଆଉ ମୁଇଁ ଗରିବ ଲୋକ୍ ରେଡି ହେଇଯାଇଛେଁ, ପୁରୁଣା ସାର୍ଟ ପିନ୍ଧିଦେଇଛେଁ। ଓକେ, କାଣା ହଉଛେ, କାଣା ନାଇଁ, ସବୁ କିଛି ଦେଖବାର୍ ଲାଗି ଯାଉଛେ ବୋଲେ ଭ୍ଲଗ୍ ମୁଇଁ ବନେଇ ରହେ। ତ ଆ ଦେଖ, ରେଡି ହଉଛନ୍, ଖୁଲ ଗାମଛା। ଆରେ ପୁଡ଼ିଆ ତୁକ ନା ୟାର। ତ ଇଆଡ଼େ ସବ୍ ରେଡି ଗଲେନ ବିନା ମେକଅପ୍‌ର, କଥା ନାଇଁ କେଁ ଇଟା। ଇଆଡ଼େ ଖୁସିକେ ଦେଖି ପାରବ, ବିପିନ ବିନା ବହୁତ ଖୁସ୍ ଅଛେ। ବିପିନ କାମ ନେଇଛେ। ନାଇଁ, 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 ଠକୁଛେ, ଠକୁଛେ। ରାନୀ, ଆ ଦେ, ଆ ଦେ। ହଁ। ଏଟା ହିରୋ ହିରୋଇନ୍ ମାନେ ବାହାରଲେ ସବୁ ପୁରା। ମୋର୍ ରାନୀ ମାକେ ଦେଖ। ତ ଆଜ୍ଞା, ଆମେ ଫାଇନାଲି ବିଗ୍ ବଜାର ପହଞ୍ଚିନୁ ଆଫ୍ଟର ଏ ଲଙ୍ଗ ଟାଇମ୍ ବାଦ, ୱିଥ୍ ଆୱାର ବିଗ୍ ବଜାର ବାଦ। ଏକ ହପ୍ତା ପହଲା ହେଇଥିଲା, କାନ୍ ଫୁଡ଼େଇଥିନୁ। ହଁ, ଏକ ହପ୍ତା ହେଇଗଲାନ ନା? ତ ଏଇଟାର ବାଦ ଆମେ କାନ୍ ଫୁଡ଼େଇ ଲାଷ୍ଟ ହେଇଥିନୁ ବିଗ୍ ବଜାର। ଆଉ ଖୁସି ଘରେ ଆଉ ମମତା ଘରେ ଏଇଟା ବହୁତ ଦିନ ପରେ ଆଇଲେ। ନା ତ ମମତାକେ ଥରେ ଇନୁ ସପିଂ କରିଥିନୁ, ଚୋରି ହେଇଥିନୁ ପୁରା, ବିଶ୍ୱାସ କର। ବହୁତ ରେଟ୍ ନା ହୋ, ପାଗଲ ହେଇଯିବ। ଆଉ ଏଇଥର ଟିକେ ଡେଭଲପ୍ ହେଇଛେ, ଏଇଟା ଆଘ ନାଇଁ ଥାଇ ଏନ୍ତା ଫଟୋ ଫୁଟା ଉଠାବାର୍ ଲାଗି। ଏଇଟା ଓଲାର ଆଦେ ଆଉଛନ୍। ବିଗ୍ ବଜାର ଭିତରକେ ଏଛେନ୍ ଏଣ୍ଟର କରମୁ, ଆମକୁ ବହୁତ ସାରା ଇନଭିଟେସନ୍ କାର୍ଡ ଅଛି। ତ ଏଛେନ୍ ଖାନା ପିନା କରମୁ ଭିତରେ, ଆଉ 7D ଟିକେ ଢୁକମୁ କହ ତ। ଏଇଟା ଆମର ଦୁକାନ ଥିଲା, ଯେନ୍ଟା କି ଜୁଏଲାରୀ ସବ୍ ଅଛେ ଫିଲହାଲ, ଦେଖିପାରବ। ଏନୁ ଆମର ଦୁକାନ ଥିଲା, ମୁଇଁ ଯେନୁ କାମ କରୁଥିଲି ଆଉ ଟିକଟକ୍ ଭିଡ଼ିଓ ବନଉଥିଲି। ଇନଭିଟେସନ୍ କାର୍ଡ ଯେନ୍ କହେଲି, ଏଇଟା ଗୁଟେ ଆମକୁ ଫ୍ରି ଇନଭିଟେସନ୍। ଏଟା ସବକର୍ ଲାଗି କହ ତ, ମୁଇଁ ମଜାକ କରୁଥିଲି ହୋ। ଗୁଟେ ଗୋଡ଼ ଏନ୍ତା ଦବାବ ଆଉ ପଡ଼ବାର ଆକ୍ଟିଂ କରବ, ଯେନ୍ତା ପଛାଡ଼ୁ ଟୁକେଲଟେ ଉଲେ ହେବା। ଆସ ବୋ। ଆରେ ରାନୀ, ରାନୀ, ଆଦା, ଆଦା, ଆଦା। ଏଇଟା ଆମେ ଆସିଗନୁ 7D ବଜାରେ ଅଛୁ। ବଢ଼ିଆ ଲାଗ୍ସି ଇନକେ ଆଇବ ବୋଲେ। ତ ଦେଖୁଁ, ଏଟା ଆମେ ଡେଥ୍ ସିଟି ନେଇଛୁ, ବହୁତ ପ୍ରକାରର ଅଛି। ଆମେ ଯାଉଛୁ ଏଇଟା ଡେଥ୍ ସିଟି ହରର, କେତେ ପ୍ରକାରର ଅଛେ ଦେଖିପାରବ। ଟିକେଟ୍ ହେଲା 60 ଟଙ୍କା, ଆଗ ଏତେ ଥିଲା। ଫାର୍ଷ୍ଟ ଟାଇମ୍ ଯିବ କେଁ? ଯା ହଉ, ଫାର୍ଷ୍ଟ ଟାଇମ୍ ଯିବେ। ଏର ଭିତରେ କିଏ କିଏ ଅଛନ୍, ଆମକୁ 5 ମିନିଟ୍ ଅଟକିବାର୍ ଲାଗି କହେଲେ କହ ତ। हम लोग एंटर करें। ଆସ, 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 ଆସ। ଆସ, ଆସ। ଏଇଟା, ଏଇଟା, ଏଇଟା ଢୁକ। ଚାଲ ଢୁକ। ର, କହିଦେବେ, ଚଷମା ଦେବେ, ଦେବେ। ବୋ, ବବି, ବୁଲୁ ତ। ଏଇଦି। ନାଇଁ, ହୁଇ ଟେବୁଲ ବି ଉଲ୍ଟିସି। ଆଗଡ଼େ ବସ, ଲେଡିଜ ମାନେ ଆଗଡ଼େ ବସ। ଚାଲୁ ହେବା ଶୋଟା, ଅନ୍ଧାର ହେଇଗଲା ପୁରା। ମୁଇଁ ଟର୍ଚ ବି ଅନ୍ କରି ପାରମି ଯେ, କାଣା ଅନ୍ କରମି ହେଲେ? ତଲ୍ ଯିମା, ତଲ୍। ତଲ୍‌କେ ଢୁକବ। ଇଏ ରାନୀ। ଇଏ, ଏଠି ବସମି ବୋଲେ ମୁଇଁ ଭାବୁଛେଁ। ବସମି କେଁ? ଆରେ ହିମ୍ମତ ବହୁତ ଅଛି। ବସବ। ସୋ କ୍ୟା? ଆଚ୍ଛା, ଏନି ବେଲ୍ ଥି ବସବେ, ବେଲ୍‌ରେ। ନାଇଁ ବାହାରେ, ତୁମେ ଯାଅ ନା। ଚାଲ, ଚାଲ, ଚାଲ। ଆଗ, ଆଗ ଇଟା ଧର, ସିଂକେ ଧର। ହଁ, ସିଂକେ। ପିଣ୍ଟୁର ବାରି। ଇଟା 3Dର, ଇଟା ଗଜବ ଲାଗ୍ସି ଲେକିନ୍, ବିଶ୍ୱାସ କର। ଇଟା ମୁଇଁ କରିଛେଁ ଅଲରେଡି। ଷ୍ଟାର୍ଟ ହେବା। ଷ୍ଟାର୍ଟ ହେବା ଅଛେ। ବେଶ, ଆରେ ଜନ୍ତୁ ଦିଶଲା ନା। ଇଆଡ଼େ ବିପିନକେ ଡାକା ହଉଛି। ଏ ମୋବାଇଲକେ ଦେଖୁଛି। ଇଆଡ଼େ ଦେଖ, ଇଆଡ଼େ ମିରରକେ ଦେଖ। ଆଗେ ତ ତମେ ମାନେ ଜାନିଥିବ, ଇନୁ ଅଧିକାଂଶ ଲୋକ୍ ରିଲ୍ସ ବନାବାର୍ ଲାଗି ଆଏସନ୍। କାଣା କରମି? ରାନୀ ଗାଡ଼ି ଚଲଉଛେ, ଦେଖ। ଷ୍ଟେରିଂ କେନ୍ତା ମୁଡୁଛେ, ଦେଖ, ହେଲା। ହଁ ବେଟା, ହଁ, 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 ହଁ। ଷ୍ଟେରିଂ କେନ୍ତା ମୁଡୁଛେ, ଦେଖ। ଅନ୍ ଅଛେ ନା? ହେଲା ତ? ପିଠି ପୁରା କିଏ ଯେନ୍ତା ରଗଡୁଛେ ବାଗି ଲାଗୁଛେ। ଖାଲି ଗୋଡ଼ ଚିପଲା ନା। କେତେ ପ୍ରକାରର ଗେମ୍ ମାନେ ଅଛେ ଦେଖ। ଇଟା ନୂଆ ନୂଆ ଆସିଛେ ସବୁ ଇଟା। ବଢ଼ିଆ ଲାଗଲା, ମସାଜ ଟିକେ କଲି ତ ଅଣ୍ଟା ଉଣ୍ଟି ପୁରା ବଢ଼ିଆ ଲାଗଲା ପୁରା, ବିଶ୍ୱାସ କର। କ୍ରିକେଟ ଖେଲବେ ଏଛେନ୍, ଅଙ୍କିତ ବାବୁ ଯିବେ କ୍ରିକେଟ ଖେଲବେ, ମହେନ୍ଦ୍ର ସିଂ ଧୋନି ବନବେ। ଆଉ ଇଆଡ଼େ ଆମର ରାନୀ ଦେଖ ପୁରା ମାତି ଯାଇଛେ। ଆହୋ, ସ୍ୱର୍ଗ ବାଗି ଲାଗଲା। ଚାଲ ଦେଖଉଛେଁ କେନ୍ଟା ଯେ। ପଲଙ୍ଗ ପୁଲାଙ୍ଗ ପାଲିକରି ଇନ ଶୁଇବ ବେଲେ ଗଜବ ଲାଗ୍ବା। ତ ଏଇଟା ଆମେ ଆସିଗଲୁ ମୋମୋସ୍ ଖାଇବାର୍ ଲାଗି। ବୁଲି ବୁଲି ଯା। ବିଗ୍ ବଜାରରୁ ବାହାରନୁ, କେନ୍ତା ଲାଗଲା? ଭଲ୍ ଲାଗଲା, ଏସିରେ ଥିଲା, ଭଲ୍ ଲାଗୁଥିଲା। ହଁ। ଏସିରେ ଲଗାବୁ। ରାନୀ ମା ସିଆଡ଼େ ବୁଲି ପଲାଲା। ପିଣ୍ଟୁ ଆଜି ବହୁତ ପଇସା ରଖିଛି। ଏ ଭାଇ ଦେ, ମୁଇଁ ମୋମୋସ୍ ଖାଇମି, ଆ ଦେଖ। ଚକୋଲେଟ୍। ମୋଟି ଚେନ୍, ମୋଟା ପଇସା ବୋଲ ନାଇଁ। ତ କଇସନ୍ ବା? ତ ଏଇଟା ଆମେ ଘରକେ ଆସିଗନୁ, ଆଉ ଭିଡ଼ିଓଟା ଏତେ ଥିଲା ଭଲ ତ, ଭିଡ଼ିଓଟା ଯଦି ଭଲ ହେଇଥିବା ତ ଲାଇକ୍, କମେଣ୍ଟ, ସେୟାର ଏଣ୍ଡ ସବସ୍କ୍ରାଇବ୍ କରବାର୍ କେ ନାଇଁ ଭୁଲ। ଫେର୍ ଥରେ ଭେଟ ହେବା ନେକ୍ସଟ ବ୍ଲଗ୍‌ରେ। ତବ ତକ୍ କେ ଲିଏ ଜୟ ମା ସମଲେଇ।